ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକରି। ଯେନ୍ତା ଆପଣମାନକେ ମୁଇଁ ସବୁବେଲେ କହେସିଁ ଯେ ଯେନ୍ ସବୁ ପ୍ରସଙ୍ଗ ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ହଉ କି ମୁଖ୍ୟ ଧାରାର ନ୍ୟୁଜ୍ ପେପର ୟା ମୁଖ୍ୟ ଧାରାର ମିଡ଼ିଆ ଯେନ୍ଟାକି ଆପଣମାନେ କହୁଛନ୍, ସେନୁ ଯେନ୍ ସବୁ ଖବର ଆପଣକେ ମିଲି ନି ପାରେ କୌଣସି ନା କୌଣସି କାରଣବଶତଃ, ୟା ଉଚିତ ବିଶ୍ଳେଷଣ ସେ ସବୁ ଖବର ଯଦି ନି ପାଏ, ମୁଇଁ ଆପଣମାନଙ୍କର ସାମ୍ନାଥି ସେ ସବୁ ଖବର ନେଇକରି ଆଏସିଁ। ଆଜ୍ ଦର୍ଶକ ବନ୍ଧୁ, ଫେର୍ ହେନ୍ତା ଗୁଟେ ଖବର ଆପଣମାନଙ୍କର ସାମ୍ନାଥି ନେଇକରି ଆଇଛେଁ, ଫେର୍ ଗୁଟେ ପ୍ରସଙ୍ଗ ନେଇକରି ଆପଣମାନଙ୍କର ସାମ୍ନାଥି ଆଇଛେଁ ଯେ ଯେନ୍ତା ମାନେ ଆମର୍ ଯେନ୍ ସ୍ଥାନୀୟ ଅଞ୍ଚଳରେ ସ୍ଥାନୀୟ ନିଯୁକ୍ତି କେନ୍ ପ୍ରକାର ହଉଛେ ଆଉ କେନ୍ ପ୍ରକାର ସାଧାରଣ ଲୋକ୍, ଆମର୍ ସ୍ଥାନୀୟ ଆଞ୍ଚଳିକ ସାଧାରଣ ଲୋକ୍ କେନ୍ତା ଶୋଷିତ ହଉଛନ୍, ସେ ବିଷୟରେ ଆଜ୍ ଆମେ କଥା ହେମା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଆଗ ଦେଖୁଥିବେ, କୌଣସି ଅଫିସ ବି ଆପଣ ସରକାରୀ ଅଫିସ ଯାଉନ୍, ନିଶ୍ଚିତ ଭାବରେ ଆପଣ ସେନେ ଦେଖୁଥିବେ ଯେ ଆମର୍ ସ୍ଥାନୀୟ ଲୋକମାନେ ବେଶୀ ମାତ୍ରାରେ ଦେଖା ଯାଉଥିଲେ। ଆଉ କିନ୍ତୁ ଆଜିକାଲି ସେ ଜିନିଷଟା ନି ହେବାର୍। ଆଉ ଆପଣ ଯେନେ ଯିବେ, ଯେନ୍ ଅଫିସକେ ଯିବେ ଯେ ଦେଖବେ ଅଲଗା ଡିଷ୍ଟ୍ରିକ୍ଟର ଲୋକ୍ ଆଉ ବାହାରିଆ ଲୋକ୍ ସବୁ ଆସିକରି ଚାକିରି କରୁଛନ୍। ନିଶ୍ଚିତ ଭାବରେ ଇଟା ଗଣତନ୍ତ୍ର ଆଏ ଆଉ ଆମର୍ ସାରା ଭାରତ ଏକ ଆଏ, ରାଜ୍ୟର ସବୁ ଜିଲ୍ଲା ଏକ ଆଏ, ସମସ୍ତେ ସବୁ ଜାଗାଥି ଚାକିରି କରିପାରବେ। ନିଶ୍ଚିତ ଭାବରେ ଇଟା ସତ୍ କଥା ଆଏ। ଆଉ ସମସ୍ତେ ସମ୍ବିଧାନ ହିସାବଥି ସବୁ କଥା ମାନବାର୍ କଥା। କିନ୍ତୁ ହେଲେ ବି ଆମେ ଯେହେତୁ ମୁଇଁ ସବୁବେଲେ କହି ଆଏସିଁ, ଯେନ୍ତା କି ଆମର୍ ଖଣି ଖଦାନ ପୂର୍ଣ୍ଣ ଏରିଆ ଆଏ, ଆଉ ଇନେ ଖଣି ଖଦାନ ଲାଗି ଆମେ ମାନେ ବିସ୍ଥାପିତ ହଉଛୁଁ, ଆମର୍ ଲୋକ୍ ବିସ୍ଥାପିତ ହଉଛନ୍, ପ୍ରଦୂଷଣର ଶିକାର ହଉଛନ୍, ପ୍ରଦୂଷଣ ଲାଗି ବିଭିନ୍ନ ରୋଗର ଶିକାର ବି ହଉଛନ୍। ନିଶ୍ଚିତ ଭାବରେ ଏଥିର୍ ଲାଗି ସରକାର ବି ମାନେ ଆପଣଙ୍କର ଦେଖୁନ୍, ସ୍ୱାସ୍ଥ୍ୟ ଲାଗି ବି ବିଭିନ୍ନ ପ୍ରକଳ୍ପ ବି କରୁଛେ, ହସ୍ପିଟାଲର ଉନ୍ନତି ବି କରୁଛେ, ଇଟା ସତ୍ କଥା ଆଏ। ହେଲେ ବି ମାନେ ସ୍ଥାନୀୟ ନିଯୁକ୍ତି ଯେନ୍ ପ୍ରକାର ଖଣି ଖଦାନ ଆମର୍ ଇନେ ଅଞ୍ଚଳଥି ହଉଛେ, ସେ ପ୍ରକାରେ ଆମ ସ୍ଥାନୀୟ ନିଯୁକ୍ତି ଆମକେ ମିଲୁଛେ କାଏଁ? ଯେନ୍ତା କି ଖଣି ଖଦାନର ପଇସା, ଯେନ୍ତା କି ଡାଇରେକ୍ଟ DMF କହୁଛେଁ, ସେ ସବୁରେ ଆମକେ ଉପଯୁକ୍ତ ପ୍ରତିନିଧିତ୍ୱ ଆମର ଅଞ୍ଚଳର ଲୋକମାନକେ ମିଲୁଛେ କାଏଁ? ସେ ସବୁ ନିହାତି ଆମେ ଜାନବାର ଜରୁରୀ ଆଏ ଦର୍ଶକ ବନ୍ଧୁ। ଦେଖୁନ୍, ବିଗତ ବରଷ ଗରାଥି ଯେତେବେଲେ ଆମେ ଛୋଟ ଛୋଟ ଥିଲୁଁ ଦର୍ଶକ ବନ୍ଧୁ, ଆଉ ଯେବେନୁ ହୋସ୍ ସମ୍ଭାଲନୁ, ଆପଣମାନେ ସେଇ ପରିସ୍ଥିତି ବି ଦେଖିତେ ଲାଗିଥିବେ। ପୁରୁଣା ଲୋକମାନେ ଯେନ୍ମାନେ ବି ଅଛନ୍, ସେମାନେ ନିଶ୍ଚିତ ଭାବରେ ମନେ ପକଉନ୍ ଯେ ଆଘ ଗୁଟେ RDC ଲେଭେଲର ମାନେ ଇନେ ଚାକିରି ମିଲୁଥିଲା ଡିଷ୍ଟ୍ରିକ୍ଟରେ, ମାନେ ସ୍ଥାନୀୟ ଯେନ୍ ମାନେ ଲୋକମାନେ ସେନେ ଚାକିରି ପାଉଥିଲେ, ଯେତେବେଲେ RDC କରଉଥିଲେ ଚାକିରି, ରେଭିନ୍ୟୁ ଡିଭିଜନାଲ କମିଶନର ଯେତେବେଲେ ନିଯୁକ୍ତି ବାହାର କରୁଥିଲେ, ମାନେ ଗ୍ରୁପ୍ C ଆଉ D ସରକାରୀ ଚାକିରି ଗୁରା ତାଙ୍କର ଅଧୀନରେ ଥିଲା ଆଉ ମିଲୁଥିଲା। ତାର୍ ବାଦ ଯେନ୍ ଟିଚର ନିଯୁକ୍ତି ହଉଥିଲେ, ଯେନ୍ ଶିକ୍ଷକ ନିଯୁକ୍ତି ହଉଥିଲେ ବିଭିନ୍ନ ବିଦ୍ୟାଳୟରେ, ସେଟା ବି ଡିଷ୍ଟ୍ରିକ୍ଟ କ୍ୟାଡର ଥିଲା। କିନ୍ତୁ ଚଞ୍ଚକତା କରିକିରି ଦର୍ଶକ ବନ୍ଧୁ, କାରଣ କାଣା ବି ଥାଇପାରେ, କିନ୍ତୁ ମୁଇଁ ସେଟା ଚଞ୍ଚକତା କହେବି, ସେଟା ଡିଷ୍ଟ୍ରିକ୍ଟ କ୍ୟାଡରକେ ବନ୍ଦ କରିକିରି ଷ୍ଟେଟ୍ କ୍ୟାଡର କରି ଦିଆଗଲା। ତାରନୁ ଆପଣଙ୍କର ଯେନ୍ RDC group C ଆଉ ଗ୍ରୁପ୍ D ଚାକିରି ବାହାର କରୁଥିଲା, ସେଟାକେ ସମ୍ପୂର୍ଣ୍ଣ ବନ୍ଦ କରିକିରି ସମୁଦାୟକେ ମାନେ ଷ୍ଟେଟ୍ କ୍ୟାଡର କରି ଦିଆଗଲା। ହଁ, ଗୁଟେ କ୍ଲଜ୍ ଏଥିରେ ରଖାଯାଉଛେ ଯେ ମାନେ ଡିଷ୍ଟ୍ରିକ୍ଟର ଲୋକମାନକେ ପ୍ରାଧାନ୍ୟ ଦିଆଯିବା କହିକିରି। କିନ୍ତୁ ଯେତେବେଲେ ମାର୍କ ବେସିସ୍ରେ ସିଲେକ୍ସନ୍ ହଉଛେ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଯେନ୍ସି ବି ଡିଷ୍ଟ୍ରିକ୍ଟ ସେ ସ୍ଥାନୀୟ ଲୋକର ଯଦି ମାର୍କ କମ୍ ରହିଯାଇଛେ, ବାହାରିଆ ଡିଷ୍ଟ୍ରିକ୍ଟର ଯଦି ପିଲାମାନଙ୍କର ମାର୍କ ବେଶୀ ଅଛେ, ସେଗୁରାକେ ନିଯୁକ୍ତି ମିଲି ଯାଉଛେ। ଆଉ ସେନ ସ୍ଥାନୀୟ ପିଲାମାନେ ମାନେ ବେକାର ରହିଯାଉଛନ୍ ଦର୍ଶକ ବନ୍ଧୁ। ଇଟା ଖାଲି ଆମର୍ ଡିଷ୍ଟ୍ରିକ୍ଟର କଥା ନୁହେଁ, କିନ୍ତୁ ସବୁ ଡିଷ୍ଟ୍ରିକ୍ଟର ସେଇ କଥା ଯେ ସରକାର ଇ ଯେନ୍ ସ୍ଥାନୀୟ ନିଯୁକ୍ତିକେ ମାନେ ଯେନ୍ ବର୍ବାଦ କରିଦେଲେ, ଏଥିର୍ ଲାଗି ଦାୟୀ କିଏ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ସେତେବେଲେ ଯେନ୍ ବି MP, MLA ଥିଲେ, ସେମାନେ ସମସ୍ତେ ଆଁଖ୍ ବନ୍ଦ କରିଦେଲେ ଦର୍ଶକ ବନ୍ଧୁ। କାରଣ ସେମାନେ ଜାନି ଥାଇ ନି ପାରନ୍, ମାନେ ତାଙ୍କର ଅଜ୍ଞାନତା ଥାଉ ୟା ସେମାନେ ଜାନିକିରି ବି ସରକାରକେ ସମର୍ଥନ କରିଥାଇ ପାରନ୍। ମୁଇଁ ଅନେକ ସମୟରେ ଯୁକ୍ତି ବାଢ଼ସିଁ ଯେ ଦର୍ଶକ ବନ୍ଧୁ, ମାନେ ସ୍ଥାନୀୟ ନିଯୁକ୍ତି ହେବାର କଥା, ସେଟା କଳକାରଖାନା ହଉ କି ୟା ଅଫିସ ହଉ ୟା ବିଭିନ୍ନ ସରକାରୀ ମାନେ କାର୍ଯ୍ୟାଳୟରେ ହଉ, ସେନେ ମାନେ ଆମର ସ୍ଥାନୀୟ ଲୋକର ମାନେ ପ୍ରତିନିଧିତ୍ୱ ରହେବାର କଥା, ଆମର ଇନେ ମାନେ ଦବଦବା ରହେବାର କଥା ନିଶ୍ଚିତ ଭାବରେ। କିନ୍ତୁ ଆପଣ ଯେନ୍ସି ବି କାର୍ଯ୍ୟାଳୟ ଭାଗିଦେବେ, ସେନେ ଦେଖବେ ଯେ ମାନେ ବାହାରିଆ ଲୋକ୍ ବେଶୀ ଆଜ୍ ଡେଟ୍ ଥି ଅଛନ୍। ନିଶ୍ଚିତ ଭାବରେ ସବୁ ଆଡ଼ର ଲୋକ୍ ରହେବାର କଥା, ଇଟା ମୁଇଁ ସବୁବେଲେ କହେତେ ଲାଗୁଛେଁ। କିନ୍ତୁ ସ୍ଥାନୀୟ ଲୋକକେ ବି ମାନେ ଆମକେ ଯେନ୍ତା କରି ହେଲେ ତାଙ୍କେ ଆଗେ କରବାର୍ କଥା। ଦର୍ଶକ ବନ୍ଧୁ, ଦେଖୁନ୍, ଆମର ଇନେ ଖଣି ଖଦାନ ଏରିଆ ଥି ବି ଯେନ୍ ସ୍ଥାନୀୟ ନିଯୁକ୍ତି ଦିଆଯାଉଛେ କହୁଛନ୍, ସେଟା MCL ହଉ, NTPC ହଉ ୟା ଆମର୍ ଜିଲ୍ଲାରେ ଯେତ୍କି ବି କଳକାରଖାନା ଅଛେ, ଆପଣ ସର୍ଭେ କରିକିରି ଦେଖି ପକଉନ୍। ଯଦି କୌଣସି ଇଣ୍ଡିପେଣ୍ଡେଣ୍ଟ ଏଜେନ୍ସି ସର୍ଭେ କରବା ହେଲେ ନିଶ୍ଚିତ ଭାବରେ ଯେନ୍ସି ବି ଯଦି ମାନେ ବିଭିନ୍ନ କଳକାରଖାନା ହଉ, ଖଣି ମାନକେ ଆପଣ ଦେଖବେ ଯେ ବାହାରିଆ ଲୋକ୍ ମାନେ ବେଶୀ ନିଯୁକ୍ତି ପାଇଛନ୍ ଆମର୍ ଜିଲ୍ଲାରେ। ଆମର୍ ସ୍ଥାନୀୟ ଲୋକ୍ ନିଯୁକ୍ତି ପାଇଥିବେ ନିଶ୍ଚିତ ଭାବରେ, କିନ୍ତୁ ସେନେ ଲେବର କାମ କରୁଥିବେ, ଖଣିରେ ହଉ କି କାରଖାନାରେ ହଉ ୟା ଆପଣଙ୍କର ମାନେ ବିଭିନ୍ନ କାର୍ଯ୍ୟାଳୟ ଅଧୀନରେ ବିଭିନ୍ନ ଯେନ୍ ଚାକିରି ହେବା, ପିଅନ ମାନେ ସେଟା କଣ୍ଟ୍ରାକ୍ଚୁଆଲ ଥିବେ। ନିଶ୍ଚିତ ଭାବରେ ଅନେକ ଜାଗାରେ ଦେଖବେ ଯେ ମାନେ ଚାକିରି ନାଁରେ ସେମାନକେ ସୁରକ୍ଷା ଗାର୍ଡ ମାନେ ଦେଇ ଦିଆଯାଉଛେ, ସିକ୍ୟୁରିଟି ଗାର୍ଡ। ସେଟା କାଣା ଚାକିରି ଏ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଇନେ ଆପଣ ଦେଖବେ, ସର୍ଭେ ଯଦି କରିଦେବେ ହେଲେ ଆପଣ ଦେଖବେ ଦର୍ଶକ ବନ୍ଧୁ ଯେ ମାନେ ଯେନ୍ଟା କି ଅଫିସର ଟାଇପ୍ ପୋଷ୍ଟ, ଯେନ୍ଟା କି କ୍ଲାରିକାଲ ଟାଇପ୍ ପୋଷ୍ଟ, ସେନେ ଆମର ବେଶୀ ପ୍ରତିନିଧିତ୍ୱ ନି ଥିବା ସ୍ଥାନୀୟ ଲୋକର। ନିଶ୍ଚିତ ଭାବରେ ସମସ୍ତେ ଇନେ ଏଖେନ୍ କହେବେ, ଯେନ୍ଗୁରା ଟିକେ ମାନେ ଯୁକ୍ତି କରବାର୍ ଲାଗି ଆଁତ୍, ସେମାନେ କହେବେ ଯେ ତାଙ୍କର ଯେହେତୁ ମାନେ ଶିକ୍ଷାଗତ ଯୋଗ୍ୟତା ନିନ, ସେଥିର୍ ଲାଗି ସେମାନକେ ସିକ୍ୟୁରିଟି ଗାର୍ଡ ଦିଆଯାଉଛେ ୟା ସେମାନେ ଲେବର କାମ କରୁଛନ୍ କହିକିରି କହେବେ ବି ନିଶ୍ଚିତ ଭାବରେ। କିନ୍ତୁ ଇନେ ଯେନ୍ କଳକାରଖାନା ଗଢ଼ି ଉଠିଛେ, ଆଉ ଯେନ୍ ପ୍ରଦୂଷଣ ଥି ଆମେ ରହୁଛୁଁ, ଇନେ ଯେନ୍ ଖଣି ଖଦାନ ଗଢ଼ି ଉଠୁଛେ, ସେ ଯେନ୍ ଇଟା ସରକାରର ଦାୟିତ୍ୱ ନୁହେଁ କାଏଁ, ଯେନ୍ କଳକାରଖାନା ମାନକର ମାଲିକ ମାନକର ଦାୟିତ୍ୱ ନୁହେଁ କାଏଁ ଯେ ଇନେ ଯେନ୍ ପିଲା, ଯେନ୍ ଯୁବପିଢ଼ିକେ ମାନେ ଉପଯୁକ୍ତ ତାଲିମ ଦିଆଯାଉ କହିକିରି, ସେଟା ଆପଣଙ୍କର ITI ହଉ କି ଡିପ୍ଲୋମା ହଉ ୟା ଅନ୍ୟ ଟେକ୍ନିକାଲ ଟ୍ରେନିଂ ହଉ, ବୈଷୟିକ ମାନେ ତାଲିମ ହଉ, ସେଟା କାଏଁ ନି ଦିଆଯାଉ? ଆଉ ଯଦି ସେଗୁରା ତାଲିମ ପାଇବେ, ନିଶ୍ଚିତ ଭାବରେ କୁଶଳୀ ସେମାନେ ହେବେ, ହେଲେ ଆଗାମୀ ଦିନ ଥି ଆପଣ ସେମାନକେ ଭଲ୍ ଚାକିରି ଦେଇପାରବେ। କିନ୍ତୁ ସ୍ଥାନୀୟ ଲୋକମାନକେ ତ ବରବାଦ କରିକେ ଯେ ଖଣି ଖଦାନ ଆଉ କାରଖାନା ହେସି। ନିଶ୍ଚିତ ଭାବରେ ଆମେକେ କୁହାଯିସି ଯେ ଇଟା ମାନେ ଅଗ୍ରଗତି ଆଏ, ଆମେ ଆର୍ଥିକ ବିକାଶ କର୍ମା, ଆମର ଏରିଆ ଡେଭଲପମେଣ୍ଟ ହେବା କହିକିରି କୁହାଯିସି। କିନ୍ତୁ ପ୍ରକୃତରେ ଯେନ୍ ଲୋକ୍ ବିସ୍ଥାପିତ ହଉଛେ, ସେ କେନ୍ ପ୍ରକାର ଚାକିରି ପାଉଛେ, ଆର୍ ଭବିଷ୍ୟତରେ କେନ୍ତା ସେ ତାର୍ ଜମି ହରେଇକିରି ତାର୍ ସର୍ବଶାନ୍ତ ହେଇଯାଉଛେ। ନିଶ୍ଚିତ ଭାବରେ ଯେନ୍ ମାନର ଏଖେନ୍ ଜମି ଯାଉଛେ, ସେମାନେ ଆଗାମୀ ଦିନରେ ଜାନିପାରବେ। ଆପଣ ଯାଇକିରି ବିଭିନ୍ନ ଯେନେ କି ବିସ୍ଥାପିତ ହେଇଛନ୍ ଲୋକ୍, ଆପଣ ସେଟା ଭୂଷଣ ଏରିଆ ଯେନ୍ ସମ୍ବଲପୁରରେ ଅଛେ, ଆପଣଙ୍କର JSBL ଏଖେନ୍ ହେଇଯାଇଛେ, ସେନେ ଯାଉନ୍, ୟା ଅନ୍ୟ ଜାଗାରେ ଯେନ୍ ବିସ୍ଥାପିତ ହେଇଛନ୍, ସେମାନଙ୍କର ଲୋକମାନଙ୍କର ଆଜି ଅବସ୍ଥା କାଣା ଦର୍ଶକ ବନ୍ଧୁ, ସେଟା ଯାଇକିରି ଦେଖୁନ୍। ଯେନ୍ଟା ସରକାରୀ ଚାକିରିରେ ସରକାର ଯେନ୍ଟା ଡିଷ୍ଟ୍ରିକ୍ଟ କ୍ୟାଡରକେ ବନ୍ଦ କରି ଦିଆଗଲା, ଯେନ୍ଟା RDC ଚାକିରି ଗୁରାକେ ବନ୍ଦ କରିକରା ଦିଆଗଲା, ଗ୍ରୁପ୍ D ଆଉ ଗ୍ରୁପ୍ C, କାଁ ଯେ ଇଟା ପ୍ରଶ୍ନ କେଭେ କାଁ ଯେ ନି ଉଠେ? ନିଶ୍ଚିତ ଭାବରେ ଯେହେତୁ ଆପଣକେ ଉଚିତ ନେତୃତ୍ୱ ନି ମିଳି, ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଦର୍ଶକ ବନ୍ଧୁ ଯେ ବିକଳ୍ପ ଖୋଜୁନ୍। ଅନେକ ଗୁଡ଼ିଏ କଥା ଅଛେ ଦର୍ଶକ ବନ୍ଧୁ, ଅନେକ ଲୋକମାନଙ୍କର ମନ୍ ଥି ଅଛେ, କିନ୍ତୁ ସେମାନେ ପ୍ରଶ୍ନ ବି ନି କରବାର୍ କି କେନ୍ସିନେ ଡିସ୍କସନ୍ ବି ନି କରବାର୍। ବହୁତ କମ୍ ଲୋକ୍ ଡିସ୍କସନ୍ କରଛନ୍। ମତେ ହେନ୍ତା ଜଣେ କହେଲେ ଯେ ସ୍ଥାନୀୟ ନିଯୁକ୍ତିର ପରିସ୍ଥିତି ଇଟା ଏ। ଆମର୍ ପିଲାମାନେ କଣ୍ଟ୍ରାକ୍ଚୁଆଲ କାମ କରବେ, ଆମର୍ ପିଲାମାନେ ଯାଇକରି ମାନେ ଖଣି ଖଦାନ ଥି ସିକ୍ୟୁରିଟି ଗାର୍ଡ କାମ କରବେ, ଲେବର କାମ କରବେ, ଡ୍ରାଇଭର କାମ କରବେ। ଇଟା ହଉଛେ ଆମର୍ ସ୍ଥାନୀୟ ଅଞ୍ଚଳର ପିଲାମାନେ ଯେନ୍ ଯୁବପିଢ଼ି ତାଙ୍କର ନିଯୁକ୍ତି ଯୋଜନା ଏ। ଇଟା ସରକାର ଦଉଛନ୍ ଦର୍ଶକ ବନ୍ଧୁ, ଇ ପ୍ରକାର ଯୋଜନା ଏ। ଯଦି ମାନେ ଦମ୍ ଅଛେ ଇନର MP, MLA ର, ଯଦି ଲୋକ ପ୍ରତିନିଧି ମାନଙ୍କର ଦମ୍ ଅଛେ, ହେଲେ ଯାଇକରି ମାନେ ଦେଖୁନ୍, କଲେଜ ହେଲା ରେ ଆଉ ଇଏ ହଉ କି ବିଦ୍ୟାଳୟ ମାନକେ କେତେ ମାନେ ଶିକ୍ଷକ ଅଛନ୍, ଆଉ କେନ୍ ପ୍ରକାର ମାନେ ମାନର ଶିକ୍ଷା ଦିଆଯାଉଛେ କହିକିରି। କଲେଜରେ ଫୁଲ୍ ଷ୍ଟ୍ରେନ୍ଥ ଅଛନ୍ କାଏଁ, ଯେତ୍କି ଲେକ୍ଚରର ହେବାର୍ କଥା ଅଛନ୍ କାଏଁ, ଯାଇକରି ନିଶ୍ଚିତ ଭାବରେ ଦେଖବାର୍ କଥା। ନିଶ୍ଚିତ ଭାବରେ ଦେଖୁନ୍, ଏଖେନ୍ ଯେନ୍ତା ଆପଣକେ କହେଲି ଯେ ଚୌଦ୍ୱାରରେ ଶୁଣିଥିବେ କିଛି ଦିନ ଆଗରୁ ଟେକ୍ସଟାଇଲ୍ ଇଣ୍ଡଷ୍ଟ୍ରି ହେଲା, ସେନେ ଟେକ୍ସଟାଇଲ୍ ଇଣ୍ଡଷ୍ଟ୍ରି ହେବା, ସେନେ ହଜାର ହଜାର ଲୋକ୍ ଚାକିରି ପାଏବେ, ସ୍ଥାନୀୟ ଲୋକ୍। ମେ ବି ସରକାର କହୁଛନ୍ ସ୍ଥାନୀୟ ଲୋକ୍ ପାଏବେ କହିକିରି, କିନ୍ତୁ ଆମର୍ ଇନେ ଖଣି ଖଦାନ ହେବା, ହେଲେ ଆମର୍ ଇନେ ପ୍ରଦୂଷଣ ହେବା, ଇନେ ହେନ୍ତା କାଁଜେ ଇନେ ଗାର୍ମେଣ୍ଟ ଫ୍ୟାକ୍ଟ୍ରି ଖୁଲା ନି ଯିବାର୍ କି ଇନେ ଅନ୍ୟ କିଛି ଯେନ୍ତା କି ଟେକ୍ସଟାଇଲ୍ ମୁଇଁ କହେଲି, ହେଇ ଏକା ସେ ଟେକ୍ସଟାଇଲ୍ ଫ୍ୟାକ୍ଟ୍ରି ଇନେ କାଁଜେ ଖୁଲା ନି ଯିବା? ଆମର୍ ଇନେ ଯେହେତୁ କୋଇଲା ବାହାରୁଛେ, ଆମର୍ ଇ ଜିଲ୍ଲାରେ ଯେହେତୁ ମାନେ ଆପଣଙ୍କର ଆଇରନ୍ ଓର୍ ବାହାରୁଛେ, ଲୁହା ପଥର, ସେଥିର୍ ଲାଗି ଆମେ ଖାଲି ଖଣି ଖଦାନ ନୁ ଆମର୍ ନୁ ସମସ୍ତେ ନେଇଯିବେ। ଖଣି ଖଦାନ ଯେନ୍ ପ୍ରାକୃତିକ ମାନେ ସମ୍ପଦ ଅଛେ ଦର୍ଶକ ବନ୍ଧୁ, ଇଟା କେଁ ସବୁଦିନ ଥିବା? ସରକାର ଯେନ୍ ହିସାବରେ ନେଇ ଚାଲିଛନ୍, ସେ ହିସାବରେ ସବୁଦିନ ନି ଥାଏ। ଖଣି ଖଦାନରେ ଯେନ୍ତା କି କୋଇଲା ସରିଗଲା ପରେ ଯଦି, ମାନେ ଆପଣଙ୍କର ମାଙ୍ଗାନିଜ୍ ହଉ କି ଲୁହା ପଥର ସରିଗଲା ପରେ ପରିସ୍ଥିତି କାଣା ରହେବା? ଦର୍ଶକ ବନ୍ଧୁ, ଆପଣମାନେ ତ ଆପଣଙ୍କର ଜମି ହରେଇକିରି ବିସ୍ଥାପିତ ହେଇଯାଇଛନ୍। ଆପଣଙ୍କର ଛୁଆ ପିଲାକେ ଉଚିତ ମାନେ ଶିକ୍ଷା ନି ମିଲବାର୍, ସେମାନେ ଉଚ୍ଚମାନର ଶିକ୍ଷା ଯେନ୍ଟା କି MCL, ଇନେ ITI କରବାର୍ କଥା, ଡିପ୍ଲୋମା କରବାର୍ କଥା, କିନ୍ତୁ ସେ ତାର୍ ବିଷୟରେ କେଭେ ଚିନ୍ତା ନି କରବାର୍। ଯେନ୍ଟା କି ଖଣି ଟ୍ରେନିଂ ଦେବାର୍ କଥା, ଯେନ୍ଟା କି ମାଇନିଂ ସ୍କୁଲ ଖୁଲବାର୍ କଥା, MCL ସେ କଥା କାଏଁ ଚିନ୍ତା ନି କରି? MCL ତ ଯାହା ହେଲେ ବି ସରକାରୀ କମ୍ପାନୀ ଆଉ ଯାହା ହେଲେ ବି କମ୍ପାନୀ ହେ, ସେ ନିଜର ଲାଭ ଦେଖବା। କିନ୍ତୁ ଆମର MP, MLA କେଭେ କାଏଁ ଚିନ୍ତା ନି କରି ଯେ ସୁନ୍ଦରଗଡ଼ରେ ମାଇନିଂ ସ୍କୁଲ, ମାଇନିଂ କଲେଜ ଖୁଲୁ କହିକିରି, ଯେହେତୁ ଇଟା ଖଣି ବହୁଳ ଜିଲ୍ଲା ଏ କହିକିରି କାଏଁ ଯେ ଚିନ୍ତା ନି କରି? ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣଙ୍କର MP, MLA କାଏଁ ଯେ ଚିନ୍ତା ନି କରି? ଆଉ ଯେତେବେଲେ ଆପଣଙ୍କର ଗ୍ରୁପ୍ D, group C ବନ୍ଦ ହେଇଗଲା, ସମସ୍ତେ କାଏଁ ଯେ ଚୁପ୍ ରହିଗଲେ? ଯେତେବେଲେ ସ୍ଥାନୀୟ ଲୋକ୍ ଆପଣଙ୍କର ଇନେ ଚାକିରି ପାଇତେ, ଆମର ପାଖର ପାଖର ଜିଲ୍ଲା ଲୋକ୍, ଆମର ପାଖର ଆଖର ଜିଲ୍ଲା ଗରାଥି ବି ପୋଷ୍ଟେଡ୍ ହେଇଥିତେ, କିନ୍ତୁ ସବୁଟାକେ ସେଣ୍ଟ୍ରାଲାଇଜ୍ କରି ଦିଆଗଲା ଦର୍ଶକ ବନ୍ଧୁ, ଷ୍ଟେଟ୍ କେଡର କରି ଦିଆଗଲା। ଷ୍ଟେଟ୍ କେଡର କରବାର୍ ଦ୍ୱାରା ଭଲ୍ ବି ଆଏ ଦର୍ଶକ ବନ୍ଧୁ, କିନ୍ତୁ ଷ୍ଟେଟ୍ କେଡର କରବାର୍ ଦ୍ୱାରା ଆମର ସ୍ଥାନୀୟ ଲୋକ୍ ନିଯୁକ୍ତି ପାଇବାର୍ନୁ ବଞ୍ଚିତ ହେଇଯିସନ୍। ଆଉ ହେବେ କାଣା? ବଞ୍ଚିତ ହେଇକିରି ସିକ୍ୟୁରିଟି ଗାର୍ଡ ଆଉ ଲେବର। ଦର୍ଶକ ବନ୍ଧୁ, MCL ଜବାବ ଦେବାର କଥା ଯେ ଇନେ କାଁ ଯେ ମାଇନିଂ ସ୍କୁଲ ନି ଖୁଲବାର୍, ମାଇନିଂ କଲେଜ ନି ମିଲବାର୍, ମାଇନିଂ ଭିତ୍ତିକ ତାଲିମ କାଁ ଯେ ଇନେ ଲୋକମାନକେ ନି ମିଲବାର୍, ଯୁବକ ମାନକେ ନି ମିଲବାର୍, ଯେ ଆଗାମୀ ଦିନ ଥି ସେମାନେ ଯାଇକିରି MCL ରେ ଚାକିରି ପାଇବାର ହକଦାର ହେବେ କହିକିରି, NTPC ରେ ଚାକିରି ପାଇବାର ହକଦାର ହେବେ କହିକିରି। ଆମେ ଇନେ ଗରମ ସହେମା ପାୱାର ପ୍ଲାଣ୍ଟର, ଆମେ ଇନେ ପ୍ରଦୂଷଣ ସହେମା ପାୱାର ପ୍ଲାଣ୍ଟ ଆଉ ଖଣିର, ଏ ଯେନ୍ ଶହ ଶହ କୋଇଲା ଗାଡ଼ି ଯାଉଛେ, ସେତାର ପ୍ରଦୂଷଣ ସହେମା, ଆମେ ରୋଗରେ ପଡ଼ମା, କିନ୍ତୁ ସ୍ଥାନୀୟ ନିଯୁକ୍ତି ନାଁରେ ଆମକେ କାଣା ମିଲବା? ଆମକେ ସ୍ଥାନୀୟ ନିଯୁକ୍ତି ନାଁରେ ମିଲବା ସିକ୍ୟୁରିଟି ଗାର୍ଡ ଆଉ ଆପଣଙ୍କର ଲେବର। ଆପଣ DMF ପଇସାର ଉଦାହରଣ ଯଦି ନେବେ, ଦେଖୁନ୍ DMF ଥି କାଣା ଯେନ୍ ଚାକିରି ବାହାରୁଛେ, ସେଥି ସବୁ ବାହାରିଆ ଲୋକ୍ ଚାକିରି ପାଉଛନ୍ ଦର୍ଶକ ବନ୍ଧୁ। ମ୍ୟାକ୍ସିମମ୍ ଆପଣ ଯାଇକିରି ଆପଣ ସର୍ଭେ କରେଇ ପକଉନ୍ ଦର୍ଶକ ବନ୍ଧୁ, ଯଦି ମତେ ବିଶ୍ୱାସ ନାଇଁ ଲାଗୁଛେ। ଆଉ ଯଦି ପ୍ରଶାସନର ଆଉ ସରକାରର ବି ସାହସ ଅଛେ, ହେଲେ, ମାନେ MCL ହଉ କି ଆପଣଙ୍କର NTPC ହଉ, କେତେ ଲୋକକେ କାଏଁ କାଏଁ ଚାକିରି ମିଲିଛେ, ଆଉ ବିସ୍ଥାପିତ ମାନେ କେତେ ପ୍ରକାର ଚାକିରି କରୁଛନ୍, କାଏଁ କାଏଁ ଚାକିରି କରୁଛନ୍, ଆଉ ସେମାନକେ କାଏଁ ଯେ ଟ୍ରେନିଂ ନି ଦିଏଇ, ମାନେ ଆପଣଙ୍କର ଉପଯୁକ୍ତ ମାନେ ବୈଷୟିକ ଟ୍ରେନିଂ, ସେତାର ଜବାବ ସରକାର ରଖବାର ନିଶ୍ଚିତ ଭାବରେ ଦରକାର। ଆଉ ଆପଣଙ୍କର MP, MLA କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ସେମାନେ ତ କିଛି ନି କହନ୍। ଆପଣଙ୍କର ଜନପ୍ରତିନିଧି ମାନଙ୍କର କଥା ତ ଯାଇ ଛାଡ଼ି ଦଉନ୍, ସେମାନେ କିଛି ନି କହନ୍। ସେଟା ସରପଞ୍ଚ ନୁ ଆପଣଙ୍କର MP ଯାଏ, ସେମାନେ କେହି କିଛି ନି କହନ୍ ଦର୍ଶକ ବନ୍ଧୁ। କାଏଁଯେ କି ସେମାନେ ହୁଏତ ନି ଜାନି, ଅଜ୍ଞାତ। ଯଦି ସେମାନେ ନି ଜାନି, ଆଗାମୀ ଦିନରେ ନିର୍ବାଚନରେ ଭାଗ ନି ନେବାର କଥା ଦର୍ଶକ ବନ୍ଧୁ। ଆପଣଙ୍କର ଲାଗି ସେ ହିଁ ଉପଯୁକ୍ତ ବ୍ୟକ୍ତି ଆଏ, ଯିଏ ଆପଣଙ୍କର ଲାଗି କଥା କହେବା ଦର୍ଶକ ବନ୍ଧୁ। ଆଉ ଜିତିଗଲା ବାଦ ଯଦି ଚୁପ୍ ମାରିକିରି ଏନ୍ତା ହାତ ବନ୍ଦ କରିକିରି ବସିଯିବା, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ଆମର ସୁନ୍ଦରଗଡ଼କେ ଯେନ୍ ଆମେ ସୁନ୍ଦର କହୁଛୁଁ, କାଣା ସୁନ୍ଦର ରହେବା? ନା ଯୁବକ ମାନଙ୍କର ଲାଗି ଚାକିରି ରହେବା, ନା ଆଗାମୀ ପିଢ଼ି ଲାଗି ଯେନ୍ ଖଣିଜ ସମ୍ପଦ ରହେବା ଦର୍ଶକ ବନ୍ଧୁ। ହେତେବେଲେ ଆପଣ କେନୁ ପାଇବେ ଇ DMF fund? ନିଶ୍ଚିତ ଭାବରେ, ସେତେବେଲେ ଦେଖବେ ଯେ କେନ୍ ପ୍ରକାର ଉନ୍ନତି ହଉଛେ। ଆଜ୍ ତ ଇନୁ ଶହ ଶହ କୋଟି ଟଙ୍କା, ଲକ୍ଷ ଲକ୍ଷ କୋଟି ଟଙ୍କା ସରକାର ରୟାଲିଟି ନେଇକିରି ଦେଖୁଛନ୍, MP, MLA ମାନେ ଇଣ୍ଟରଭ୍ୟୁ ଦଉଛନ୍ ଯେ ଏନେ ଗୁଟେ ଗୁଟେ ଜାଗାରେ ପିଇକେ ଯେ ପାଏନ୍ ନି ମିଲବା। ଆପଣ ପେପରରେ ବି ପଢୁଥିବେ ଯେ ଏଖେନ୍ ଯେ ସଫା ପାଏନ୍ ନି ମିଲବାର୍, ନ୍ୟୁଜ୍ ଚ୍ୟାନେଲ୍ରେ ବି ଦେଖୁଥିବେ କିଛି ନ୍ୟୁଜ୍ ଚ୍ୟାନେଲ୍। ଇଟା ଏ ଅବସ୍ଥା ଆଜିର୍ ଦିନ ଥି, ଆଉ ଭବିଷ୍ୟତ କଥା ଚିନ୍ତା କରୁନ୍ ଯେ କେନ୍ତା ହେବା କହିକିରି। ନିଶ୍ଚିତ ଭାବରେ ଯଦି ଯୁବକ ମାନେ ଦେଖୁଛନ୍ ଇ ଭିଡ଼ିଓ, କହେବାର କଥା ଯେ ଆମ ସ୍ଥାନୀୟ ନିଯୁକ୍ତି ବିଷୟରେ ସରକାର କାଣା କରୁଛନ୍ କହିକିରି, MP, MLA ମାନେ କାଣା କରୁଛନ୍ କହିକିରି ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆଜ୍ ମୋର୍ ମନକେ ଏସବୁ କଥା ହେଲା ଯେ ଆପଣଙ୍କର ସାମ୍ନା ଥି ନେଇକିରି ଆଇବି କହିକିରି। ବାକି ଆପଣଙ୍କର ଇଚ୍ଛା ଦର୍ଶକ ବନ୍ଧୁ, କି ମୁଇଁ ମିଛ୍ କହୁଛେ କି ସତ୍ କହୁଛେ। ଆମର ସ୍ଥାନୀୟ ଲୋକ୍, ଯେନ୍ ସ୍ଥାନୀୟ ଯୁବକ ବେକାର ଅଛନ୍, କାଏଁ ଚାକିରି ପାଇଛନ୍? ସେମାନେ ଖାଲି ବିଭିନ୍ନ ପଲିଟିକାଲ ପାର୍ଟିର ମାନେ ଝଣ୍ଡା ଧରିକିରି ବୁଲୁଛନ୍ ଆର୍ ସେଇଠି ତାଙ୍କର ଜୀବନ ସରିଯିବେ। ଆଗାମୀ ଦିନ ଥି ଯେତେବେଲେ ସେମାନେ ପରିବାର ଗଠନ କରବେ, ଆର୍ଥିକ ମାନେ ବୋଝ ତଲେ ଦବି ଯିବେ ଆଉ ଜୀବନଟା ସରିଯିବା। ୟା ଆଉ ଯେନ୍ ଆଗାମୀ ପିଢ଼ି ଆଇବେ, ସେମାନକେ ସରକାର ଉପଯୁକ୍ତ ମାନେ ଚାକିରି ଦେବା, ତାଙ୍କର ଅଧିକାର ଦେବା। ଯେନ୍ ଆମର ପ୍ରଦୂଷଣ ଯେନ୍ ଖାଉଛୁଁ ଆମେ, ଆମର ଯେନ୍ ପଇସା, ଯେନ୍ ଖଣି ଖଦାନରୁ ଯେନ୍ ପଇସା ସରକାର କମଉଛେ, ସେଥି ଆମକେ ଉପଯୁକ୍ତ ମାନେ ଚାକିରି ଦେବା କି ଆମକେ ମାନେ ଉପଯୁକ୍ତ ଥଇଥାନ କରବା, କାଣା ସରକାର ଇଚ୍ଛା, ସେଟା ସରକାର ଜବାବ ଦେବା ଦର୍ଶକ ବନ୍ଧୁ। ଆଗାମୀ ଦିନରେ 2024ରେ ସାଧାରଣ ନିର୍ବାଚନ ଅଛେ ଦର୍ଶକ ବନ୍ଧୁ, MP, MLA ଆପଣ ବାଛବେ। ନିଶ୍ଚିତ ଭାବରେ ମୁଇଁ ତ ଖାଲି ଆପଣଙ୍କୁ ଅନୁରୋଧ କରବି ଯେ ଗୁଟେ ଭଲ୍ ଉପଯୁକ୍ତ ଲୋକକେ ବାଛୁନ୍, ଯିଏ କି ଆପଣଙ୍କର ଆବାଜ ଯାଇକରି ବିଧାନସଭାରେ ଉଠାବା ଆଉ ପାର୍ଲାମେଣ୍ଟରେ ଉଠାବା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଯିବାର ଆଗରୁ ଗୁଟେ କଥା କହେବି ଯେ ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ, ତାକେ ଫେସବୁକ୍‌ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍‌କେ ବି ବିଭିନ୍ନ ମାନେ ଫେସବୁକ୍‌ରେ, ବିଭିନ୍ନ ସୋସିଆଲ ମିଡ଼ିଆରେ ସେୟାର କରୁନ୍, ହ୍ୱାଟ୍ସଅପ୍ ମାଧ୍ୟମରେ ଲିଙ୍କ୍ ମାନକେ, ଫେସବୁକ୍ ଆଉ ୟୁଟ୍ୟୁବ୍‌ର ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ, ମତେ ସପୋର୍ଟ କରବାର୍ ଅଛେ, ହେଲେ ଆପଣ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗାମୀ ଦିନରେ ଫେର୍ କଥା ହେମା। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।